ଜୁହାର, ଜୟ ମା ସମଲେଇ। ତ ମୁଇଁ ଆଜି ବାହାରି ଗଲି ବଲିଉଡ ସିଙ୍ଗର କୈଲାଶ ଖେରଙ୍କର କନସର୍ଟ ଦେଖି। ତ ଇଟା ଦେଖୁଥିବ, MCLର ଯେନୁ ଷ୍ଟାଡିୟମରେ ହଉଥିଲା, ସେ ଜାଗାର ଇଟା କିଛିଟା ଦୃଶ୍ୟ ଆପଣମାନଙ୍କୁ ଦେଖେଇ ଦଉଛେଁ। ଏଟା ଷ୍ଟେଜ୍ ଆଡ଼େ ଯେନ୍ ଧୂଆଁ ଧୂଆଁ ଦିଶୁଛେ, ମଛଡ଼ ମରା ଧୂଆଁ ମାରୁଛନ୍। ଦେଖୁଥିବ, ଇଟା ଲାଇଟିଂ ଫାଇଟିଂ ଷ୍ଟାର୍ଟ ହେଇଗଲାନ ଆମର ଯାଉନ୍ ଯାଉନ୍, ଲେକିନ୍ ଲୋକ୍ ଗୁଠେ ନାଇଁ ଥାଇ, କୁକୁର ପଟେ ବି ନାଇଁ ଥାଇ। କାଏଁ ଯେ କହ ତ, କାଏଁ ଯେ କି ସେନୁ ଗଲା ପରେ ଏତେ ବର୍ଷା ହେଲା ଯେ, ଏତେ ବର୍ଷା ହେଲା ଯେ, ପୁରା ନାଇଁ ହେଲେ ବି 2-2.5 ଘଣ୍ଟା ଖାଲି ବର୍ଷା ହେଲା। ଦେଖୁଥିବ, ଇଟା ମୁଇଁ ଗୁଟେ ସାଙ୍ଗ ଗୁଟେର ପାନ୍ ଦୁକାନେ ଛତାଟେ ଲାଗିଛେ ବୋଲି ସେନୁ ମୁଇଁ ଅଟକିଛେଁ। ଦେଖୁଥିବ ତ ତାର୍ ପାନ୍ ଦୁକାନ। ତାର୍ ପରେ ବର୍ଷା ଟିକେ ଛାଡ଼ଲା ବେଲେ କିଛି କିଛି ଲୋକ୍ ଆସି ବସଲେ, ତାପରେ ଆମେ ବସିଗନୁ ଆଗାଡ଼େ, କାଏଁ ଯେ କି ଆଗାଡ଼େ ଦେଖବାର୍ ଗୁଟେ ମଜା ଦୁସରା। ଆର୍ ଦେଖୁଥିବ, ଇଟା ପଛାଡ଼େ ଏନ୍ତା ଗୁଡ଼ାଦୁ ଗୁଡ଼ାଦୁ ଜମଲେନ। ତାର୍ ପରେ କୈଲାଶ ଖେର ଆଜ୍ଞାକର୍ ଇଟା ଷ୍ଟାର୍ଟ ହେଇଗଲା, ବୁଝଲେ କି ନି? ଖାଲି ମୁଇଁ କହୁଥିଲେ ନାଇଁ ହୁଏ, ଆସ ଟିକେ ତାକର୍ ଗୀତ ଶୁନିକିରି ତାକର୍ ଗୀତର୍ ସୁରେ ସୁରେ ଟିକେ ଗାଇ ବି ଦେମା। ତ ଯେନ୍ତା କି ଦେଖଲ, କେତେ ବଢ଼ିଆ ଚାଲିଥିଲା ପ୍ରୋଗ୍ରାମଟା, ଏତେ ବର୍ଷା ହେଲା ପରେ ବି ଚାଲିଛେ, ଦେଖୁଥିବ। ତ ଇଟା ମୁଇଁ ବାହାରି ଗନି ଟିକେ ଆଗକେ, କାଏଁ ଯେ କି ଆଜ୍ଞା ଘରେ ଟିକେ ବାହାରବେ ତ କୈଲାଶ ଖେର ଆଜ୍ଞା, ତ ପାଖୁ ଦେଖବା ଟିକେ ମନ୍ ଲାଗଲା ବୋଲି ସିଆଡ଼କେ ଯାଉଛେଁ ମୁଇଁ। ଆର୍ ବର୍ଷାରେ ଦେଖୁଥିବ, ଦେଖ କୈଲାଶ ଖେର ଆଜ୍ଞା ଇଟା ବାହାରିଲେ, ଆର୍ ଆମେ ଘରକେ।